ମୋର୍ ଡାକେ ଉଠବା କି ନି ବୋଲଛ? ସିଓର ଉଠବେ? ଆଗୋ ଉଠ ରାଧେ ମୋର୍ ଜୀବର ଜୀବନ। ଉଠ ରାଧେ ମୋର୍ ଜୀବର ଜୀବନ। ମାଇ ଗୋ ଉଠ ଧନ ରେ ଉଠ ଧନ। ଉଠ ଗୋ ମୋର୍ ଚମ୍ପା ଫୁଲ, ଏମା ଦୁହେଁ ଲାଡ଼ ଗେଲ ରେ, ଏମା ଦୁହେଁ ଲାଡ଼ ଗେଲ। ତୁଇ କାହାକେ ଉଠଉଛୁ ପିଲା? ମୁଇଁ ତାକର ସେ ନିନିକେ। ଓ, ହେନ୍ତା କେଁ? ହଁ। ବାବୁରେ, ଉଠ ଗୋ ମୋର୍ ଚମ୍ପା ଫୁଲ, ହେମା ଦୁହେଁ ଲାଡ଼ ଗେଲ ରେ, ହଁ, ଦୁହେଁ ଲାଡ଼ ଗେଲ। ଏ କୁଲେ ବସେ ଦିଅ କାଚୁ ମନ, କୁଲେ ବସେ ଦିଅ କାଚୁ ମନ। କୁଲେ ବସେ ଦିଅ କାଚୁ ମନ, ମାଇ ଗୋ ଉଠ ଧନ ରେ ଉଠ ଧନ। ଆର୍ ଯେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ବାବୁରେ, ଆଗୋ ଚେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ଚାରୁ ହାସି ଘାରୁଛି ମଦନ, ଚାରୁ ହାସି ଘାରୁଛି ମଦନ, ମାଇ ଗୋ ଚାରୁ ହାସି ଘାରୁଛି ମଦନ, ମାଇ ଗୋ ଉଠ ଧନ ରେ ଉଠ ଧନ। ସଖା, ଏନ୍ତା କରି ଯେତେ ଉଠାଲେ ବି ନି ଉଠନ୍, ଡାଇରେକ୍ଟ ଯୋଉ କବାଟ ପିଟମା ତାକର। ହଁ, କାହାକେ ପିଟବୁ? କବାଟ ପିଟମା। ନାଇଁ, ନାଇଁ, କବାଟ ପିଟମା ଯୋଉ। ରାଧା ମାଇ, ଏ ବେଲେ ଆମେ ଡର ଲାଗୁଛେ ଏକଲା ପିଟବା ଲାଗି। ରାଧା ମାଇ। ଅନ୍ଧାର। ଜେନା ଗୋ ବାବୁ। କାଁ ହେଲା ଗୋ କାକି? ହେ ବାବୁ, ବାବୁ ବୋଲାକେ ମତେ ଫିର କାକି ବୋଲେନ। ହୟ ଗୋ, ତମେ ବାବୁ ବୋଇଲ ବୋଇଲେ ହେଟା ମାନ୍ୟ, କକା କାକି ମାନ୍ୟ କି ନି? ହଁ। ହେଁ? ମୋର୍ କାକି ଯେ, ମୋର୍ କକାର କନିଆ ହେଟା ଯେ, ହା ଦେ ବଇଛେ। କ୍ଷେତ୍ର। ସେ ଭୁଲାର କନିଆ। କେନା ଗୋ ପିଲା? ଓ ବୋ। ତମେ କେନୁ ଆସିଛ ବା? ତମର ନାଁ କାଣା ଗୋ? ପିଲା, ନାଁ ଗାଁ ପଚରାଲେ ଯେ। ଚା ପାନ୍ ଟିକେ ଦେବେ ତ ନା, ହେନ୍ତା ହେଲେ ପିଲା। ସେ ଚା ପାନ୍ ନାଇଁ ହେଲେ ବି କିନି, ତତେ ଚାହା ଦେଲେ ମତେ ଖାଲି ପାନ୍ ଟିକେ ଦଉନ୍ ତ, ସେଟା। କେନ୍ତା କହ ତ? ବତକ ଛାପ ଟେ ଦଉନ୍ ତ। କେତେ ଦୂରକେ ଭାବୁଛ କଥା ନି? ପହଲା ନାଁ କହ। ନାଁ? ନାଁ କହଲେ ଯେ ଦେବେ। ହଏ, ହଏ, ତମର ନାଁ କାଣା କୁହ? ପିଲା ନାଁ ମଙ୍ଗଲୁ। ହଁ। ଆର୍ ମୋର୍ ନାଁ ନଙ୍ଗଲୁ। ଯା କହିଦେବୁ ଦେବା ଗୁଟେ ଯୁଡ଼େ। ହେ ବାବୁ। ସେ ମଙ୍ଗଲୁ ଆର୍ ନଙ୍ଗଲୁ ଉପରେ ପୁର୍ନା ପାନି ଥୁଆ ହେଇଛେ ଲୋ। ହେଟା ନାଇଁ ଚଲେ, ତାକର ଭଲ୍ ନାଁ ପଚରିକରି ଆସ। ବାବୁ, ହେ ନାନୀ ଚଲେ, ଏକ୍ଚୁଆଲି ତମର ସତ୍ ନାଁ କହଲେ, ପ୍ରକୃତ ସତ୍ ନାଁ କହଲେ ଯାଇ। ସତ୍ ଟା ଫେର୍ କହେମୁ। ବୋଲେ ପିଲା ନାଁ ଘାଟୁ। ଆର୍ ମୁଇଁ କିଛି କିଛି ନି ରଖିଦିଅ, ମୋର୍ ନାଁ ସବୁ ଯାକର ଚାଟୁ। ଯା କହିଦେ। ହେ ବାବୁ, ସେ ଘାଟୁ ଆର୍ ଚାଟୁ ପରେ ଆଇଛେ ସେ ହଲଧର ଘରୁ। ହେଟା ନାଇଁ ହେଇପାରେ ଲୋ ବୋଲି, ତାକର ଅରିଜିନାଲ ନାଁ, ଆକ୍ଚୁଆଲି ସତ୍ ନାଁ, ଅରିଜିନାଲ ନାଁ ପଚରିକରି ଆସ। ବାବୁ ଗୋ, ଆକ୍ଚୁଆଲି ତମର ପ୍ରକୃତ ସତ୍ କଥା। ତମର ନଜରଟା ମୋର୍ ଆଡ଼େ ଅଛେ କି ଇଆଡ଼େ ଅଛେ? ତମନେ ଅଛେ। ମନେ ଅଛେ। ମୁଇଁ ନେ ଠିଆ ଉଠି ମୋର୍ ନଜର ଇଆଡ଼େ ନଜର କରୁଛ ତମେ। ଆଚ୍ଛା ହୋ, ମୋର୍ ନାଁ ପଚରୁଛ? ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ଆର୍ ତମର ନାଁ? 14 15, 14 15। ତମେ କେନୁ ଆସିଛ? ମୁଇଁ ଗୋପପୁରରୁ ଆଇଛେ। ତମେ ଯେ? ମୁଇଁ ଆଇଛେ ଖପରପୁରରୁ, ହା, ଯା ଖପରପୁରରୁ। ହେନୁ କେନ୍ତା ଆଇଲୁ ଗା? ହେଟା ମାଖନ ତୁଲି ଯାଇଥିଲା ମୋର୍ ମା। ଆର୍ ହେନେ ଜନମ ହେଇଗଲୁ? ହଁ, ହେନେ ଜନମ ହେଇଗଲି। ହେଥିଲାଗି ମାଖନ ମୁଡ଼ିଆ ବୋଲି ତ ନାଁ। ମାଖନ ମୁଡ଼ିଆ ବୋଲି। ଖପରୁ ବସନ୍ ବି। ହଁ, ମତେ ଖପରିଆ ବସନ୍ ବି। ବାବୁ। ହଁ। ସେମାନେ ପରେ ଗୋପପୁର କୃଷ୍ଣଧନ ଭବା ପରେ ଆସିଛନ୍, ଆର୍ ତାଙ୍କର ସାଙ୍ଗେ ପରେ 14-15 ପରେ ଖପର ଉପରେ ଆସିଛନ୍ ଲୋ। ସତେ କେଁ? ହଏ। ଯଦି କୃଷ୍ଣ ଆଇଛନ୍, ଆମେ କଥାଟେ ପଚରାମା, କହି ପାରବେ କାଁ ଯତବନୀ ପତ୍ରିକା ହେବ? ସତେ କେଁ? ହଁ ଲୋ। ଜେନା ଗୋ ବାବୁ ଗୋ। ଓ ବାବୁ। ତମକୁ ମୋର ବହୁ ବିଶ୍ୱାସ ନାଇଁ କରବାର କେ କୃଷ୍ଣଚନ୍ଦ୍ର ଭଗବାନ ଭାଇ ରାଖେ। ହଁ, ହଁ। ଆର୍ ଗୁଟେ କଥାଟେ ପଚରାମା ବୋଲୁଛନ୍। ଆଚ୍ଛା, ହଉ, ପଚର। ଆଗ କହି ପାରବ? ପଚର ତ। ସତେ ପାରବ? ଆଗ ପଚର ନୁ। ଆଗ ଯଦି ଆମେ ନାଇଁ ପାରଲେ, ତମେ ହେଲେ ତ ପାରବ, ଆମେ ଯିମୁ ବେଟି। ବାହ ହୋ। ନୁନି ଲୋ, ହଁ। ହେନ୍ତା କରି ବିଶ୍ୱାସ ନାଇଁ କରାଯାଏ। ହଁ। ଯଦି କୃଷ୍ଣ ହେଇଥିବେ ବଏଲେ, ହଁ। ସେଇ ଅର୍ଜୁନଙ୍କୁ ଯେତେବେଲେ ତାଙ୍କର ବିଶ୍ୱରୂପ ଯେନ୍ତା ଦେଖେଇଥିଲେ, ହଁ। ଯୁଦ୍ଧ କଲା ଟାଇମରେ କିମ୍ବା ତାଙ୍କୁ ଯେତେବେଲେ ବୁଝଉଥିଲେ, ଜ୍ଞାନ ଦଉଥିଲେ, ହଁ। ସେଇ କୃଷ୍ଣଚନ୍ଦ୍ରଙ୍କର ତାଙ୍କର ବିଶ୍ୱରୂପ ଦେଖଲେ ଯାଇକରି ଆମେ ବିଶ୍ୱାସ କରମା ନା ଗୋ ଭୁଲା? ସତେ କେଁ? ନନି ଲୋ। ତର, ତର, ତର। ଇ ବିଶ୍ୱରୂପ ଦେଖଲେ ଆମକୁ ବିଶ୍ୱାସ କବ। ଆର୍ ଯଦି ଆମର ଭକ୍ତିରେ ରହିଲା କେନ ଜଣେ ଭକ୍ତିରେ ଅନୁଯାୟୀ କେନ ବିଶ୍ୱରୂପ ଦେଖାଇ ଆସି। କେନ୍ତା କରି ଭକ୍ତି କର୍ମ ଗୋ? ମତେ ତପସ୍ୟା କର। ତପସ୍ୟା କର୍ମ। ହଁ। ନନି ଲୋ, ତପସ୍ୟା ପରେ କର୍ମା। ହେ ପ୍ରଭୁ କୃଷ୍ଣଚନ୍ଦ୍ର ଭଗବାନ, ତମର ବିଶ୍ୱରୂପ ଟିକେ ଦେଖେଇ ଦିଅ ଭଗବାନ ପ୍ରଭୁ, ଆମେ ମୁକ୍ତି ହେଇଯିମୁ ଭଗବାନ ପ୍ରଭୁ। ଏ ବହୁ। ଘଡ଼ଘଡ଼ି ଚଡ଼ଚଡ଼ି ପଲେଇଲା କାଁ ବୋଲୁଛେଁ। ଇ ବାରା କେନ୍ ସଡ଼କେ ଇଟା ଫଲସା ବଡ଼ଟା ବାନ୍ଧିଛ? ଏ ନନି, ଆମେ ଭଗବାନକୁ ଦେଖମା ବୋଇଲା କେ ମାନେ ତ ଘିଡ଼ଘିଡ଼େଇ ଦଉଛନ୍ ପୁରା, କାଣା ଯେ ଭଡ଼ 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 କରୁଛେ ଲେ ବନି। ଚକ୍ରର ସବ୍ ହକପ୍ ଟିକେ ଖାଇଗଲା ନ କି? କାଣା ହେଟା ହେନ୍ତା ହଉଛେ ଗୋ? ହଁ। କହିଦେମି? ହଁ। ଇଟା ଚକଡ଼ା ବେମାର। ଏ? ଚକ୍ର। ଚକ୍ର। ଚକ୍ର ତୁଇ କହି ନି ଜାନେ ନି କହେବୁ ବୋ। ଏ ବିଶ୍ୱାସ ନି କରବାର କି ନି, ଉଲ୍ଟି ଯାଉଛେ ଯେ। ବୋଲେ ଏଇଥିରୁ ସେ ହପ୍ କପ୍ ଖାଇଗଲା ନ ବଲ। ହଁ, ଏଇଥିରୁ ହପ୍ କପ୍ ଖାଇଗଲା ନ ଚକ୍ର। ଚକ୍ର, ସୁଦର୍ଶନ ଚକ୍ର। ଆରେ ବଡ଼ଟା କାଣା ଗୋ? ଇଟା ମନ୍ଧର ଗୁରି। ମନ୍ଦର ଗିରି ବୋ ଭକୁଆର ବୁଆ। ମନ୍ଦର ଗିରି ଏଥିରେ ମୁଇଁ ଟେକିଥିନି, ଚିନି ଆଙ୍କଟେ। ହଁ, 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 ଠିକ କହିଲୁ। ମନ୍ଧର, କାଁ ବୋଲୁ? ମନ୍ଦର ଗିରି, ମନ୍ଦର ଗିରି। ମନ୍ଦର ଗିରି। ଓହୋ, ମନ୍ଦରଗିରି ପର୍ବତ ଯେତେବେଲେ ସେ ଇନ୍ଦ୍ର ରାଜା ବର୍ଷା କଲେ 7 ଦିନ 7 ରାତି ପର୍ଯ୍ୟନ୍ତ, କୃଷ୍ଣଚନ୍ଦ୍ର ଯେତେବେଲେ ଟେକିଥିଲେ ସେ ଗିରି ଗୋବର୍ଦ୍ଧନ ପର୍ବତକେ, ହେଟା ସେଟା। ଆର୍ ହେ କଲିଆଟା କାଣା ଗୋ ହେଟା, ଛୋଟଟା? ଇଟା ଦଦା। ଗଦା କି ଦଦା ବୋ? ଆର୍ ମତେ କେନ୍ତା ସେ ପେଣ୍ଟିଂ ସାଲେ ଦଦା ବୋଲୁଥିଲୁ? ତତେ କାନୁ ଦଦା ବଏନି? ଇ ଗଦା କି ଦଦା ବଏନି କାଁ? ହଁ, ମତେ ବିଶ୍ୱାସ ନି କରବାର। ବଡ଼ ଗଦା ଓଜନ କଲେ କ୍ୱାର୍ଟର ରଖି ଦେଇଛନ୍, ଛୋଟ ଗଦା ଧରିକିରି ଆଇଛନ୍। ଆରେ ଲାଲଟା କାଣା ଗୋ? ଅମରି ଫୁଲ। ପଦ୍ମ ଫୁଲ। ହଁ, ଯେନ୍ ହେଲେ ଫୁଲଟେ ନାଟେ। କେନ୍ତା ସେ ଏନ୍ତା ହେଇଯାଉଛେ, ଉପରକେ ଟିକେ ହେବାର କଥା, ତଲମୁହାଁ କେନ୍ତା ହେଇଯାଉଛେ? ତଲମୁହାଁ ବୋଲେ ହେଟା ମହଲି ଗଲାନ, କେତେ ବେଲୁ ଧରମୁ? ସତେ କାଏ, ନୁନି ଲୋ। ନାଇଁ, ସେ ମତେ ବିଶ୍ୱାସ ନାଇଁ ଲାଗଲା, ପଚରାମା କଥାଟେ। ଯଦି ଭଗବାନ ମାନେ ଯଦି ଧରିଥିବେ ବୋଲେ ଅମରି ଫୁଲ ମାନେ କାଣା ମହଲିସି କାଁ? ଆଜ୍ଞା, ଅମରି ଫୁଲ ବୋଲେ। କେନ୍ତା ଖରା ହଉଛେ, କେନ୍ତା ଗରମ ହଉଛେ। ହେ ଗରମ ମାର୍କେ ତ ମହଲି ଗଲା, କାଁ କବ? ତାପରେ ବର୍ଷି ବର୍ଷି ଦେଲା ବୋଲା ବେଲକା ଟିକେ ଉଲମେଇ। ନନି ଲୋ, ତାହେଲେ ପଚରାମା। ସତେ ନାଇଁ କାଁ? ଏ ମୋର ବାବର ବୋଲା, ଆର୍ ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ସତେ! ପଚରାମା ନାଇଁ କାଁ? ମାମୁଁ ଗୋ, ପଚରାଉଛେ, କହିପାରବେ କି ନାଇଁ କି? ସତେ। ଏ ମୋର ବାବର ବୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ଏ ମୋର ବାବର ବୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଚାବି, ଜ୍ଞାନର ଚାବି। ହେନ୍ତା କାଏଁ? ତମରଟା ଦରକାର ନାଇଁ, ଭଗବାନ ମାନଙ୍କରଟା ଦରକାର। ଏ ମୋର ବାବର ବୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ଏ ମୋର ବାବର ବୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ବାବୁ ଗୋ, ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ। କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ କାହିଁ ବାସସ୍ଥାନ, ସେ କି ପଞ୍ଚକୃଷ୍ଣ ବା କାହିଁ ବାସସ୍ଥାନ? ଅଧମ ବିପିନ ପଚାରିଲା। ଏ ମୋର୍ ଭାବର ଭୋଲା, ମୋର୍ ଖେଡୁ ପିଲା, ମନ୍ଦୋଦର ହରି ବୋଲା। ମୋର୍ ଭାବର ଭୋଲା, ଚକା ଡୋଳା, ମନ୍ଦୋଦର ହରି ନନ୍ଦ ବୋଲା। ନନୀ ଲୋ, ଇ କଥା ଯଦି ବୁଝେଇକିରି କହିଦେବେ ବଏଲେ, ନନୀ ଲୋ, ଇ କଥା ଯଦି ବୁଝେଇକିରି କହିଦେବେ ବଏଲେ, ତାପରେ ବିଶ୍ୱାସ କର୍ମା ସେ ପଞ୍ଚକୃଷ୍ଣ ଯେନ ବଲସନ୍, ସେ ପାଞ୍ଚଟା କୃଷ୍ଣଙ୍କର ନାଁ ମାନେ କାଁ କାଁ ନା? ସେଥିର୍ ଭିତରୁ କେନ୍ କୃଷ୍ଣ ଆସିଛନ୍, କେନ୍ ପୁରାଣରେ ପ୍ରମାଣ ଅଛି, ତାକର ବାସସ୍ଥାନ କେନେ କହିଦେବେ ବଏଲେ, ତାପରେ ବିଶ୍ୱାସ କର୍ମା, କହ ଗୋ। ମୋର୍ ବହୁ ଯେନ୍ କଥାଟା ପଚରାଲେ, ହଁ। ଇ କଥା ଯଦି କହବ ବଏଲେ ବିଶ୍ୱାସ ଲାଗ୍ବା, ନହେଲେ ବିଶ୍ୱାସ ନି ଲାଗେ ଗୋ। ଇଟା କହେଲେ ଜାଗା ଗୋ। ହଁ ଗୋ। ନହେଲେ ବିଶ୍ୱାସ ନି କର। ନାଇଁ, ନାଇଁ। ଆରେ ଏଟା ବିଶ୍ୱାସ କଲେ ଘରକେ ନେବ ମତେ। ଓଏ, ଆଗ କହ ତ। ଜବାବଟା ପଟି ଯାଇ ଧନୀ କିନି। ପଞ୍ଚକୃଷ୍ଣ ଅଛନ୍ ବଏଲେ ସେ ପଞ୍ଚକୃଷ୍ଣ ମଧ୍ୟରୁ ସେ କୃଷ୍ଣଙ୍କର ନାଁ କାଁ କାଁ ନା? ଆର୍ ତୁମେ କେନ୍ କୃଷ୍ଣ ଆସିଛ ଆମର୍ ନିକେ? ହଁ, ହଁ। ହଁ। କେନ୍ ପୁରାଣ ଥି ପ୍ରମାଣ ଅଛେ କହବ। ନୁଲେ ତମର ଦିନେ କେ ହେବା, ମୋର ଦିନେ ହେବା। 10-15 ଦିନ, କାଁ? ବାବୁରେ, ତାହେଲେ କହିଦେମା। ଆର୍ ଗଜ ଗମନୀ ମୋର ଗେହ୍ଲେଇ ରାନୀ ଗୋ। ଆର୍ ଗଜ ଗମନୀ ମୋର ଗେହ୍ଲେଇ ରାନୀ, ମତେ କରିଥା ଘାତ ରଜା। ହଏ ଗୋ, ମତେ କରିଥା ଘାତ ରଜା। ଏ ତ କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏତର କଲି କଥା ଲାଗେ ସୁରୁତା ଭୁସ୍କି, ତୁଇ ମୋର ଛାତିର କଲଜା। ତୁଇ ମୋର କଲି କଥା ଲାଗେ ସୁରୁତା ଖେଡ଼ଖେଡ଼ି, ତୁଇ ମୋର ଛାତିର ଫୁସ୍, ଫୁସ୍, ଫୁସ୍କା। ମାଗୋ, ମୁଇଁ ଅଲଗା କାଣା କାଁ ସେ ରକତ ମାଉସ ହେଲେ ବୋଲ ବାବଦରେ ମତେ ଫୁସ୍କା ମନୁଷେ ମାଗୋ ଯେନ୍ତିରେ। ପିଲା ଯେ ତୁ କଲଜା ବନେଇ ଦେଲା, ଆର୍ କାଣା ହେବୁ ତୁଇ? ବାବୁରେ, ଆର୍ ଗଜ ଗମନୀ ମୋର ଗେହ୍ଲେଇ ରାନୀ ରେ। ଆର୍ ଗଜ ଗମନୀ ମୋର ଗେହ୍ଲେଇ ରାନୀ, ମତେ କରିଥା ଘାତ ରଜା। ଓଏ ମତେ କରିଥା ଘାତ ରଜା। ତୋରେ କରିଥା ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ବାବରେ, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆର୍ ସେ ପଞ୍ଚକୃଷ୍ଣ କିଏ କିଏ କହିଦେମା। ଆଗ ପୃଥିବୀ ଅପ ତୟ ପବନ, ଆର୍ ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଶୁଣୁଥ। କହ ତ, ଶୁଣୁ। ବାବୁରେ, ଆଗ ପୃଥିବୀ ଅପ ତୟ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ପୃଥିବୀ ଅପ ତୟ ପବନ, ଆକାଶ ଏ ପାଞ୍ଚ ଜଣ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟଲା ଗୋ ପ୍ରମାଣ ରହିଛି। ଆଗ 44 ପଟଳ ଗୋ ପ୍ରମାଣ ରହିଛି। ଏ ଧନ ପଢ଼ଲେ ଶୁନଲେ ଲାଗ୍ସି ମଜା ରେ। ଏ ଧନ ପଢ଼ଲେ ଶୁନଲେ ଲାଗ୍ସି ମଜା ଗୋ। ଏ ତୋର କହନି କଥା ଲାଗେ ସବିତା ରେ ତିଅର ଛାତିର କଲଜା, କଲଜା, କଲଜା। ଏ ତୋର କହନି କଥା ଲାଗେ ସବିତା ରେ ତୁଇ ମୋର ଛାତିର କଲଜା। ବାବୁ, ଯଦି ମେଢ଼ି ଭେଲି ମେଢ଼ି ଚରେଇ ଯାଇଥିବୁ, ଆର୍ ମେଢ଼ି ଯଦି ମେଢ଼ି ଭେଲି ଯଦି ସେ ବୁଢ଼ୀ ମେଢ଼ି ପଟେ ଯଦି ହଜି ଯାଇଥିଲେ ଯେନ୍ତା ହେସି, ମୋର୍ ମାଉସୀର ଅବସ୍ଥା ବି ହେନ୍ତା ହଉଛେ। ବାବୁରେ, ସଖା, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କହିଦେମା। ଆଗ ସେଇ ପଞ୍ଚକୃଷ୍ଣ ଜାଣ, ଆର୍ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଏ ସେଇ ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ବାବୁରେ, ଆଗ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ। ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମର ଦାଦା ରେ। ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କହନି କଥା ଲାଗେ ସୁରୁତରେ ତୁଇ ମୋର ଛାତିର କଲଜା। ଏ ତୋର କହନି କଥା ଲାଗେ ସୁରୁତରେ ତୁଇ ମୋର ଛାତିର କଲଜା। ବହୁତ ପିଲାକେ ଚିହ୍ନବା ନା ତାକେ ଜାନବା ତ ବୁଡ଼ବୁଡ଼ି ହେ ମରି ଯାଉଛେ ବା। କାଣା ସୁନ୍ଦର ପିଲା ଦେଖଲା ଟିକେ ଲୁଭ ଲାଗ୍ସି ନା ଗୋ। ବାବୁରେ, ସଖା, ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏହିପରି ହେଲେ ପଞ୍ଚକୃଷ୍ଣ, 46 ପଟରେ ପ୍ରମାଣ ଅଛେ। ହେଲା ବୋଲେ କବାଟଟା ଖୋଲ ବଲ। ଏ ବାବୁ, ଏ ଖୋଲି ଦେମି। ଏ, ଦିଅ, ଖୋଲି ଦିଅ ନାଇଁ ଜି। କହିଲା ଯେ ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ, ଇଟା ସେ 46 ପଟଲ ଥି ଅଛେ ବୋଇଲେ। ହୟ ଗୋ, ଆର୍ ଭାଇ ହେନ୍ତା ବଇନି କି 46 ପଟଳ। ମତେ ସତରେ ନା କହେ ତ। ହଁ। ମୁଇଁ ଟିକେ ବୁଝି ନାଇଁ ପାରେ ଗୋ ବା, ଯେନ୍ ଦିନୁ ଇ ଯେନ୍ ବର୍ଷା ପାନି ଯେନ୍ ଧରା ନା ଘିର୍ ଘିର୍ ଚଡ଼ ଚଡ଼, ହଁ। ହେଦିନୁ ଟିକେ କର ମୁଇଁ ଭ ଭ ଭ ହେଇଯାଇଛେ। ଭାରି ହେଇଯାଇଛେ। ହୟ, ହୟ, ହେଇଥିବା। କାନେ ଠୁକଲା ହେ କାନେ। ହଁ। କାନ ଦେଖିଆ। ଗୁଟେ ଚାପଡ଼ ଦା କିନ୍ଦରି ପଲି ଗୋ ବୁଆ। ସେଦିନୁ ପର୍ଦା ଫାଟି ଗଲା ବଲା। ସେଦିନୁ ଫାଟି ଯାଇଛେ। ବାବୁରେ, ତାହେଲେ ଏଇଟା ହେଲା ବେଲେ କବାଟଟା ଖୋଲ। ନାଇଁ ହେଇପାରେ ଗୋ। କେନ୍ତା ଗୋ? କେନ୍ ପୁରାଣରେ ପ୍ରମାଣ ଦେଲ କି? 46 ପଟଳ। 46 ପଟଳ। ହଁ। ନନିଲ, କଥା ଶୁନ, କେନ୍ତା ଠକି ଆଇଛନ୍ ଯେ ଆମର ଘରକେ। ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ, ଏଇଟା ପରେ ପଞ୍ଚକୃଷ୍ଣ। ହଁ, ହଁ। ହଁ? ହେ ପୃଥିବୀ ଗୁଟେ କୃଷ୍ଣ କାଁ? ନାଇଁ ସେ। କେନ୍ତା କରି? ହଁ। ପାଣି ଗୁଟେ କୃଷ୍ଣ। ହଁ। ନାଇଁ ସେ। ପବନ ଗୁଟେ କୃଷ୍ଣ। ହେଟା ବି ଗୁଟେ କୃଷ୍ଣ। ହେଟା ମୁଇଁ ନିକାଶ ନେସି। ନିଶ୍ୱାସ ନେସ କି ନିଶ୍ୱାସ ନେସ? ନିକାଶ। ହେଟା ନାଇଁ ହେଇପାରିଲେ ବନି, ହେଟା ଗୁଟେ ପଞ୍ଚଭୂତ ଜାଣିଛ କି ନି? ହଏ ଗୋ ମାମୁ, ପଞ୍ଚଭୂତ ଜାଣିଛ କି ନି? କାଁ ହେଲା ଏ ପଞ୍ଚଭୂତ ହେଲା? କେନ୍ତା ପ୍ରକାର ଜାଣିଛ? ହଁ। ଆର୍ ରାଧା ବୋଲେ ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ଗାନୁ ହୋଇ ଜାଣ। ଆର୍ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ କିଟା ହେଇକି ଦେଖିବ। ଆର୍ ବ୍ରହ୍ମ ନିରୂପଣ ଆର୍ ଫିଟା ହେଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ହଂସ ଗିଗେ ଗିର ହଂସ। ଆର୍ ରାଧିକା ବୋଲନ୍ ଚାରେ ରେ ଠକ, ଠକି ଠକି କରି କରୁଛୁ ନାଟ। କେନ୍ତା ବା ଖାଲି ଠକ। ଛଙ୍କୁଛ ଯେ। ଆର୍ ଶୋଭା ବେତି ଅଛୁ ଚୁର ଲମ୍ପଟ। ହେଲେ ନି ହେଲେ ମେହାଜି ମେହାଜି, ହେଲେ ନି ହେଲେ ମୁନୁଷ ପିଲା ମୁନୁଷ ସମାନ କବ। ଆମର ଘରକେ ଆଇଛ, ରୁବାବ କରୁଛ। ତମର ଘରକେ ଆଇଛ ବୋଲେ ଯାହା ପାରି ତାହା କରବ। ହଁ। ତମର ଘରକେ ଆଇଛ ବୋଲେ ଆମକୁ ଡରେଇ ଦେବା। କେନ୍ତା ନାଇଁ ଡରାମୁ? ହଁ, ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ସତେ ଯଦି କୃଷ୍ଣ ବୋଲେ ଜାନିଛ ବୋଲେ କହ। କେନ୍ କୃଷ୍ଣ ଆଇଛ ଯେ? ନାହେଲେ ଏଦେ ବାଟ ସିଧା ଛାଟେ ଛାଟ ପଡ଼ି ଯିବ। କେନ୍ କୃଷ୍ଣ? କୁନା କୃଷ୍ଣ ଆଇଛେ? ହେ, କଣା କୃଷ୍ଣ ନାଇଁ ଚଲେ ଆମନେ। ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ, ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ ବାବୁ ଗୋ ଯାଇ ବସିଛି ବିପିନ। ସତେ ଯଦି ତୁମେ କୃଷ୍ଣଚନ୍ଦ୍ର ଗୋ ମା, ହଁ। ଆର୍ ଅରିଜିନାଲ କୃଷ୍ଣଚନ୍ଦ୍ର କେନ୍ଟା ତୁମେ ଆସିଛ ଯେ? ହଁ। କୁହ, ଆର୍ ସେ ପଞ୍ଚକୃଷ୍ଣଙ୍କର ନାଁ ଅରିଜିନାଲଟା କହ। ବାବୁରେ, ଅରିଜିନାଲ ପଞ୍ଚକୃଷ୍ଣର ନାଁ କହ, ନେଲେ ସିଧା ବାଟେ ବାଟେ ବାଟ ଛାଟ ପଡ଼ିଛେ, ଯ ବୋଲଛ। ହୁଁ, ଯ। ଏଁ? ବାବୁରେ, ହେତାକେ ଆର୍ ଛାଡ଼ମା ବୋଲଛୁ କେଁ? କହିଦେମା, ଏଁ? ଆଗ ଶୁଣ ଗୋ ଶୟନୀ ପୁଛିଲୁ ଯାହା ଗୋ, ଆଗ ଆଦି କଳ୍ପରୁ ମୁଁ କହିବି ତାହା। ହଁ, ହଁ। ଆଗ 162 ପୃଷ୍ଠାକୁ ଦେଖିବୁ। ସତେ। ଆଗ ତେବେ ତୋର ମନେ ସଂଶୟ ଯିବୁ ଗୋ, ଧନ୍ୟ ଶାସ୍ତ୍ରେ ତୁହି। ହଁ ଗୋ। ଆଗ ଖୋଜିଲେ ପଦ କାହୁଁରୁ ପାଇବୁ? କେନ୍ତା କେ? ଆଗ ଖୋଜିଲେ ପଦ କାହୁଁରୁ ପାଇବୁ? ସଜନୀ ଗୋ, ସଖୀରେ ତୋତେ କହିବି ବୁଝାଇ। କହିଦେମା। ହଁ, ପିଲା। ଆଗ ଯେ କାଳରେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରାୟନ୍ତେ, ଯୋଗମାୟାଙ୍କୁ ସ୍ୱପ୍ନ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ, ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ସଜନୀ ରେ, ସଜନୀ ରେ। ସଖୀରେ ପ୍ରବେଶିଲା ଅଦ୍ଭୁତେ। ରେ, ଆଦିମାତାଙ୍କର ଗର୍ଭକେ ଯେତେବେଳେ ପାଞ୍ଚ ଭାଗ ହେଇକରି ବ୍ରହ୍ମଟା ଯାଇଛେ, ଆଚ୍ଛା, ଆଚ୍ଛା। ସେ ଆଦିମାତାଙ୍କର ଗର୍ଭରୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ସେଟା ନାଇଁ ଚଲେ ଗୋ। ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ନାଇଁ ଚଲତା ହେ। ପାଞ୍ଚଟା କୃଷ୍ଣ ଯେନ୍ ଜନ୍ମ ହେଲେ, ହଁ, ହଁ। ତାକର୍ ନାଁ ମାନେ କାଁ କାଁ ନା? ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛ ଯେ କହ। ମା ପରେ ଖେଡୁ, ମୂଷା, ଡାଙ୍ଗୁଡ଼ା। ତାପରେ ସିଂହ, ସିଟୁ। କହ। ଖେଡୁ ମୂଷା, ଆମେ ପରେ ଖେଡୁ। ଫୁସ୍କି ହେଇକିରି ପେର୍ରି ହେଇଗଲି ନ। କେନ୍ତା ହବ? ଖାଇଲା। ଆର୍ ପିଲା ଦେଖ ସିମିଲ ବଢି, ଆର୍ 10 ବରଷ ବି ଦେଖୁଥିବ ଏନ୍ତା ନ। ଏ ଡେଣା। ମୁଢ଼ି ଖାଇ ଖାଇ କିର୍ମି ହେଇଗଲା। ହଏ, ହଏ। ଆର୍ ତମେ ଯେ ବଟିଆ ଖାଇକେ ଦିହିକେ ପିଚକେ ଦେଲନ। କାଁ ବଟିକା? ଆଇରନ୍ ବଟିକା। ବାବୁରେ, ସଖା, ସେ କୃଷ୍ଣଙ୍କର ନାଁ କହିଦେମା। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭକୃଷ୍ଣ ଭବ କୃଷ୍ଣ ବଳିଆଣ। ଆଦିମାତା ଗର୍ଭୁ ହେନୁ ଜନମ କହୁଁ, ଆଗ ମୋଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ଖୋଲା ଚାଚି। ବାବୁରେ, ଆର୍ କେତେ ପଚାରୁଛୁ ମୋର ନାମ ରେ ସଜନୀ। କେତେ ପଚାରୁଛୁ ମୋର ନାମ ରେ ସଜନୀ, ଆର୍ ଧଣେ ଅଧମ ବିପିନ। ବାବୁ, ହେଲା କି ନାଇଁ ଯେ କବାଟଟା ଖୋଲ ବଲ। ବିରାଟ, ସୁରାଟ, ମୁରାଟ କୃଷ୍ଣ, ଭୂକୃଷ୍ଣ, ଭବକୃଷ୍ଣ। ହଁ। ମାନେ ଇଏ ଭବକୃଷ୍ଣ ଆସିଛେ। ତୁମେ ଭବକୃଷ୍ଣ। ହଁ, ହଁ। ଆର୍ ଆମେ କେନ୍ କୃଷ୍ଣ? ବୁଝିଲ? ଏ କୁତ୍ତା କୃଷ୍ଣ ଆଇଛେ। ବୋଇଲେ କୁକୁର କୃଷ୍ଣ ତୁମେ? ହଁ, କୁତ୍ତିଟେ ଅଛେ ପରେ ତମର। ହଁ, କତରା ଗୋ। ଇଆଡ଼େ ତୁଇ ଗନ୍ଧୁଛୁ ପରେ ଇଆଡ଼େ। ହେନ୍ତା ବୋଲଛନ୍ ଯେ। ବାବୁରେ, ହେଲା ବୋଇଲେ କବାଟଟା ଖୋଲ ବଲ। ଏ ବାବୁ, ଖୁଲି ଦେମି। ହେବାଟା ତ ହେଲା ଏ ନନି। ହଁ। ହେଲା ଯେ ତାକୁ ଫୁସଲେଇ କରି ପଟେଇ ଦେମା। ହଁ। ଆର୍ ଜ୍ଞାନ କାଣ୍ଡ କଥା ଗୋ ଜାଣିବୁ କାହିଁ? ଆଗୋ ବାବୁ। ହଁ। ଯଦି ହେତେ ଜ୍ଞାନ ଥିତା ଗୋ, ପହିଲେ ପିଲା ଇ ଶାଢ଼ୀ ପିନ୍ଧିକିରି ଫଦାକ ଫଦାକ ନାଚି ଖା। ଏ ମା, ତୁଇ ମୋର୍ ପାଖକେ ନି ଆ, ଆଗକେ ନି ଆବୁ। ବାବୁରେ, ଆଗ ପର ପୁରୁଷକୁ କର ଆସରା, ଆର୍ ବଜାରକୁ ନେଇ ବିକ ପସରା ଓ କଥା କହ ଭାରି ବଡ଼। ଆଗ ଗାଲି କରି କଥା ତୁମର ମୁଖେ ପୁରି ଅଛି। ମାହାଜି କାଣା ସୋର ପାଇବେ ମାନେ? ଛୁଆ ବୁଦ୍ଧିରେ ମାର୍ ଲାଗବେ, ଆର୍ ଗାଲି କଲି କଥା ବୋଇଲେ ତମର ଟିପି ନାକେ ପୁରିକିରି ଅଛି। ହଁ, ଆମକୁ ମାହାଜି ବୋଲବ କି ନି? ମାହାଜି ବୋଲୁଛ। ନାଇଁ, ନାଇଁ, ମାହାଜି ଜାତି ବୋଲୁଛ। ହଁ, ତମର। ଯଦି କେସ୍ କରୁ ବୋଇଲେ ହାଇକୋର୍ଟ ତକ ବି ପହଞ୍ଚିବା। ବୁଝିଲ? କେସ୍ କବା କାଁ କରବ? ପାନିକେ ଢୁକା ଦେବାର। ଫେନ୍ ତ ଆସ, ଆସ ବାବୁର ବୁଆ, ପଖାଲ ଖାଇ ତ ଫେନ୍ ବୋଲବ ତ। କେସ୍ କରେ ତ ହେଟା ଏକ ନମ୍ବର ହେବା ବୋ। କେନ୍ତା? ଚିନ୍ତା ଠୁକମା ଜେଲ ଭିତରେ ବସିକରି। ଓହୋ, ଏନ୍ତା କହୁଛ? ବାବୁରେ, ଆଗ ସ୍ୱଭାବେ ତୁ ନାରୀ ତ ଲଜ୍ଜା ନାହିଁ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଆଗ ପର ପୁରୁଷକୁ କର ଆସରା, ଆର୍ ବଜାରକୁ ନେଇ ବିକ ପସରାରେ କଥା କହ ଭାରି ବଡ଼। ଆଗ ଗାଲି କଲି କଥା ତୁମର ମୁଖେ ପୁରି ଅଛି। ସଜନୀରେ, ଆର୍ ସ୍ୱଭାବ ନ କେଭେ ଛାଡ଼। ଆଗ ଭୁସ୍କି, ଆଗ ପେଚକି, ଆଗ ପେଚକି, ତୁମର ସ୍ୱଭାବ ନ କେଭେ ଛାଡ଼। ବାବୁ, ଆମେ ହେଦେ କଥାଟେ ପଚରାମା ମାଇଁ କହେ। ଭାଇଲ ଇଟା ମାଇଁ ଘର ଘର ନି ହେଇକିରି ଅଲଗା କାର ଘରକେ ସ୍ୱାମୀ ଆଇଥିମା। ପଚରାମା। ଆର୍ ଗୋପବାଲି, ଗୋପବନିତା ରେ, ଗୋପବାଲି, ଗୋପବନିତା। ଏ ମତେ କହିଦେ ମାଇଁ ତାର ଗୁପତାର କଥା ଗୋ। ଏ ମତେ କହିଦେ ମାଇଁ ତାର ଭିତିରି କଥା। ଗୋପବାଲି, ଗୋପବନିତା ଗୋ, ଗୋପବାଲି, ଗୋପବନିତା। ମତେ କହିଦେ ମାଇଁ ତାର ଉପରି କଥା ଗୋ, ଗୋପବାଲି ବନିତା। ଅଗୋ ଲତା, କହିଦେ। ବାବୁରେ, ଆର୍ ଗୋପବାଲି, ଗୋପବନିତା ରେ, ଗୋପବାଲି, ଗୋପବନିତା। ଏ ଗୋପବାଲି, ଗୋପବନିତା ଗୋ, ଗୋପବାଲି, ଗୋପବନିତା। ଏ ମତେ କହିଦେ ମାଇଁ ତାର ଗୁପତାର କଥା ଗୋ। ଏ ମତେ କହିଦେ ମାଇଁ ତାର ଗୁପତାର କଥା। ଗୋପବାଲି, ଗୋପବନିତା ରେ, ଗୋପବାଲି, ଗୋପବନିତା। ଆଗ ପଞ୍ଚକୃଷ୍ଣ ପଚାରିଲ, ଆର୍ କହିଲି ସବୁ ଶୁଣିଲ ରେ, କହିଲି ସବୁ ଶୁଣିଲ। ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ ଗୋ, କହିଦେଲି ସବୁ ଶୁଣିଲ। ଏ ମତେ ଏବେ କହ ପ୍ରିୟ ରାଧାର ବାରତା ଗୋ। ଏ ମତେ ଏବେ କହ ଭୁସ୍କି ପ୍ରିୟ ରାଧାର ବାରତା। ଗୋପବାଲି ଗୋପବନିତା ଗୋ, ଗୋପବାଲି ଗୋପବନିତା। ଆଗ ଠିକ ପ୍ରିୟ ରାଧାର କଥା, ଆର୍ କହ ମତେ ରସଲତା ରେ, କହ ମତେ ରସଲତା। ଆରେ ସଖା ନି ହେବାର ତୋରଟା? ନି ହେଇପାରୁଛେ ବୋଲେ ହେତ୍କିରେ ରଖିଦେଇଥା ବା, ଚଲବା। ହଁ, ହଁ। ଆଗ ତ୍ରିୟ ରାଧା କଥା ଝଟତି, ଆର୍ କହ ମତେ ପେରି ପେଟି ଗୋ, କହ ମତେ ପେରି ପେଟି। ବାବୁରେ, ନେଇ କହେଲେ କବାଟ ତୋର ଖୁଲା। ହେନ୍ତା ଚଟନି ଟିକେ ଟିକେ ପଡ଼ସି ଆମର ଆଡୁ। ଏ ନେଇ କହେଲେ କବାଟ ତୋର ଖୁଲା ରେ ଗୁପ, ନବ ଛଏଲା ରେ ଗୁପ, ନବ ଛଏଲା। ବାବୁରେ, ମୋର୍ ମାଇଁ ଘରେ ତ ଆମକୁ ପଞ୍ଚକୃଷ୍ଣ କଥା ପଚରିଥିଲେ, କହିଦେ ନା। ହେଲେ ତ୍ରିୟ ରାଧା କିଏ କିଏ, କାହାକେ କୁହାଯାଏସି ସେ ତିନିଟା ରାଧା? ସେ ତ୍ରିୟ ରାଧାର ବିଷୟ ଆମକୁ କହିଲେ ଆମେ ବିଶ୍ୱାସ କମା। ଏଇଟା ମାଇଁ ଘରେ। ଆକ୍ଚୁଆଲି ଆମର ଅଛନ୍ ବୋଲିକରି। ନନି ଲୋ। କଣ କରିଲ? ଏ, ମତେ ଚିନ୍ତା ପଶିଗଲାନ। ଚିନ୍ତା କାଇଁ କରସ, ମୁଇଁ ଥିଲେ। କେନ୍ତା କର୍ମା? କେନ୍ତା କର୍ମା? ଆମେ ପଚରାଲା ପାଞ୍ଚଟା କୃଷ୍ଣର କଥା। ହଏ। ଯେ ଆମକୁ ଫେର୍ ପଚରେଇଛନ୍ ସେ ତିନଟା ରାଧା କିଏ କିଏ ଆର୍ ତାକର୍ ନାଁ ମାନେ କାଁ କାଁ ନା ବୋଲି କରି। ହେତିର୍ ଲାଗି ଚିନ୍ତା କର, ମୁଇଁ ଥିଲେ କହି ଦେଖ, ନା ହେଲେ ମୁଇଁ ଅଛେ, ଡେନା ଦେଖ। ଡେନା ହେଟା। ବଡ଼ି। ବଡ଼ି। ବଡ଼ି ଦେଖ। ନନି ଲୋ, ତାହେଲେ କହିଦେମା ନାଇଁ କାଁ? ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ମା ପରେ ଟିପୁ ଛାଟିଆ। ଟିପି ଆଇଛେ। କାଣା ଗୋ? ଆମର୍ ନନୀର୍ ଶାଢ଼ୀ। ନାଇଁ ଗୋ, ହେଲାନୁ, ଆମେ ସିଲେଇ କଲୁନ। ହେନ୍ତା କାଁ? ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ ମା। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ନା ମୁରଲୀ ଧର। ନନି ଲୋ, କହେମା ସେ ତ୍ରିୟ ରାଧା କେନ୍ଟା ଯେ? ଆର୍ ତ୍ରିୟ ରାଧା କଥା ଶୁଣ। ବାବୁ ଗୋ, ସତର ଯତମ ଜାଣ। ଆର୍ ତ୍ରିୟ ରାଧା କଥା ଶୁଣ। ବାବୁ ଗୋ, ସତର ଯତମ ଜାଣ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର ମେ ନାଗର, ନାଗର ମେ ନାଗର। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର ମେ ନାଗର, ନାଗର ମେ ନାଗର। ଏ ମୋର୍ ବାପ ଧନ ରେ, ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ନା ମୁରଲୀ ଧର। ତାରପରେ ଲୋ ବଇନି, ସେ 17 ଯତମ ଯେନ୍, ଆର୍ 17 ଯତମ ତିନି। ବାବୁ ତ୍ରିୟ ରାଧା ନାମେ ଗଣି। ଆର୍ 17 ଯତମ ତିନି। ରାଜା ତ୍ରିୟ ରାଧା ନାମେ ଗଣି। ଆର୍ ଅଧମ ବିପିନ ଜଣେ କରମ ନାଗର, ନାଗର, ନାଗର। ଆର୍ ଅଧମ ବିପିନ ଜଣେ କରମ ନାଗର, ନାଗର, ନାଗର। ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ପ୍ରିୟର ମୁରଲୀଧର। ଏ ନନୀ। ତୋର ହରି କଧରୁ ଥିଲା କା? ହେନ୍ତା କାଁ? ହେଲାନ ଯେ। ଏ ନନୀ, ସତ, ବ୍ରଜ ଆର୍ ତମ। ଇଟା ହଉଛନ୍ ତିନଟା ରାଧା କିମ୍ବା ତ୍ରିୟ ରାଧା। ବ୍ରହ୍ମତତ୍ତ୍ୱ ସାରରେ ବି ପ୍ରମାଣ ଅଛି। ଆର୍ ଯୋ କହିଦେବ ଯୋ, ଫିରି ଯିବେ ଯୋ। ବାବା। ସତ, ରଜ, ତମ, ଇଟା ତିନଟା ରାଧା, ତ୍ରିୟ ରାଧା। ଇଟା ସେ ବ୍ରହ୍ମତତ୍ତ୍ୱ ସାରରେ ପ୍ରମାଣ ଅଛି ଗୋ ବାବୁ। ହେଲା ବୋଲେ ଯୋ ବା ଫିରି ଯୋ, ଲୁକେ ବାକେ ଦେଖିଲେ କାଁ ହବ? ପିଲା। ସତ, ରଜ ଆର୍ ତମ, ଇଟା ତିନଟା ରାଧା। ହଁ ଗୋ। ଆମକୁ ପ୍ରମାଣ ଦଉଛନ୍। ହଁ। କେନ୍ ପୁରାଣ ବଏଲ? ବ୍ରହ୍ମତତ୍ତ୍ୱ ସାରରେ ଅଛି। ବ୍ରହ୍ମତତ୍ତ୍ୱ ସାରରେ ପ୍ରମାଣ ଅଛି। ସାରରେ ନୁହେଁ, ସେ ସାରରେ ବଏଲେ। ବାବୁରେ, ସେଇ ବ୍ରହ୍ମତତ୍ତ୍ୱ ସାରରେ ଯେନ୍ ପ୍ରମାଣ ଦେଇଛନ୍, ସତ, ରଜ ଆର୍ ତମ, ହେଟା ନି ହୁଏ। କାଁ ହେଲା ନାଇଁ କହି? କାରଣଟା ନି ହୁଏ। କାଁ ହେଲା ଯେ କହ ତ। ବାବୁରେ। ମୁଇଁ ତ ପିଲା ହେନ୍ତାଟା ସତ, ରଜ, ତମ ମାନେ ଶୁନବାର ତାଲେ ରାଧା ବୋଲି। ତମେ ହେଟା ତ ଶୁନିଛୁ। କାଁ ହେଲା ନି ହୁଏ ଜାନଛ? ଆଗ ଶ୍ରୀକୃଷ୍ଣ ବୋଲନ୍ତି ରେ, ତୁଇ ପାଗଲି ହେଲୁ। ଆଗ ତିନି ତତ୍ତ୍ୱକୁ ତ୍ରିୟ ରାଧା ବୋଇଲୁ। ଆଗ ବ୍ରହ୍ମତତ୍ତ୍ୱ ସାରର ଦେଖାଅ ମତେ। ହଁ ତ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ସତ, ରଜ, ତମ ଜାଣ। ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ହେ ସତ, ରଜ, ତମ ଶରୀର ଗୁଟେ ତ୍ରିଗୁଣ ହେଟା। କହ ତ। ହେଟାକେ ରାଧା ବୋଲି ଆମକୁ ପ୍ରମାଣ ଦଉଛନ୍। କେନ୍ତା ହେବା? ବାବୁରେ, ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆର୍ ଦେଖ ନୃସିଂହ ପୁରାଣ ସଜନୀ। ଦେଖ ନୃସିଂହ ପୁରାଣ ସଜନୀ, ଆର୍ ଲେଖେ ଅଧମ ବିପିନ। ଏ ମତେ ନାଇଁ କର ଗୁପାଗୁଲା। ଏ ମତେ ନାଇଁ କର ଗୁପାଗୁଲା ଗୋ ଗୁପ। ନବ ଛଏଲା ରେ ଗୁପ, ନବ ଛଏଲା। ଏ ମତେ ନାଇଁ କର ଗୁପାଗୁଲା, ଏ ମତେ ନାଇଁ କର ଗୁପାଗୁଲା ରେ ଗୁପ, ନବ ଛଏଲା ରେ ଗୁପ, ନବ ଛଏଲା। ବାବୁରେ, ଆଗ ସତ, ରଜ ତମ ଜାନ, ତ୍ରିୟ ରାଧା ନୁହେଁ ଗୋ ଧନ ମାଇ, ତ୍ରିୟ ରାଧା ନୁହେଁ ଗୋ ଧନ। ଏ ସତ, ରଜ ତମ ଜାନ, ତ୍ରିୟ ରାଧା ନୁହେଁ ଗୋ ଧନ, ତ୍ରିୟ ରାଧା ନୁହେଁ ଗୋ ଧନ। ନେଇ କହେଲେ କବାଟ ତୋର ଖୁଲା, ନେଇ କହେଲେ କବାଟ ତୋର ଖୁଲା ରେ ଗୁପର, ନବ ଛଗେନା ଗୋ ଗୁପର, ନବ ଛଗେନା। ଜୁହାର ମା, ଖସୁଏନ୍। ବାବୁରେ, ସତ, ରଜ ଆର୍ ତମ, ଏ ତିନଟାକେ ଛାଡ଼ି କରି ଯଦି ଜାନିଛନ୍ ବୋଲେ କହ, ଆର୍ ନି ଜାନି ବୋଲେ କବାଟଟା ଖୋଲି ଦିଅ ବଲ। ହଁ। ନାଇଁ, ନାଇଁ, ଆମର ଥି ଅଣ୍ଡା ନି ଦେବା। ଆମର ରାଧା ଅଣ୍ଡା ନି ଦେବା ପାରେ କେ। ଆଗୋ, ଏଡ଼େ କି ଏଡ଼େ କିଟା ଦଉଥିଲେ ଦେବେ ନାଇଁ ବୋଇଲେ। ନଲିଲେ, କେନ୍ତା କର୍ମା ଲୋ ବନି, ଅରିଜିନାଲଟା କହ ବୋଲିଛନ୍। ହେତିରା ଚିନ୍ତା ପଶିଛେ ଲୋ ବହୁ। ତାହେଲେ କହିଦେମା ନାଇଁ କାଁ? ହଁ। ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ସତେ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ଘେଲି। ଆର୍ ବୃଷଭାନୁ ଘରେ ଯାଇ ବଢ଼ିଲି ଯେ। ଆର୍ ଚଞ୍ଚଳା ମୋ ହରି ମାତା। ଆର୍ ମାରୁଚି ମାଘେନ୍ଦ୍ର ମୋର ବେନି କୁମର। ସତେ। ଆର୍ ମାରୁଚି ମାଘେନ୍ଦ୍ର ମୋର ବେନି କୁମର। ଆର୍ ରାଧା ନାମଟେ ମୋର। ମୋର ଚକ୍ରଧର ଗୋ ହରିବଂଶ ସମାଚାର। ଗୁଟେ ରାଧା ତ କଲି ହେଲେ, ଦୁଇ ନମ୍ବର କିଏ ଜାଣିଛ? ମା, କିଏ ନା? ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିବାହ ବେଳି ରହିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ ଛାୟା ରାଧା ଚନ୍ଦ୍ରସେନା। ଆର୍ ବିବାହ ହୋଇ କରି ଆନନ୍ଦେ ଅଛଇ। ଆର୍ ବିବାହ ହୋଇ କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ। ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ନନୀ ଲୋ, ରାଧା ଏବଂ ବୃନ୍ଦାବତୀ ତ ଗଲେ, ତିନ୍ ନମ୍ବରରେ କିଏ ଜାଣିଛ? ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରହି ଦ୍ୱାରିକା ଗମିଲେ। କୃଷ୍ଣ ବିନା ରାଧା କାତର ହେଲେ, ରୁକ୍ମିଣୀ ରୂପରେ ଜନମ ଗେଲେ ଯେ ରାଧା ଗଇଲେ ରୁକ୍ମିଣୀ। ଆଚ୍ଛା, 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 ଆଚ୍ଛା। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ। ଆର୍ ତେଣୁ ତ୍ରିୟ ରାଧାମାନଙ୍କୁ କହି, ଆର୍ ତେଣୁ ତ୍ରିୟ ରାଧାମାନଙ୍କୁ କହି, ଆର୍ ଭାବଗ୍ରାହୀ ଆର୍ ତୁମ ସନ୍ଦେହ ଗଲା କି ନାହିଁ? ନନୀ ଲୋ, ଦୁଇ ତିନିଟା ପୁରାଣ ତ ପ୍ରମାଣ ଦିଆ ହେଲା। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ, ଏଟା ହଉଛନ୍ ତିନିଟା ରାଧା କିମ୍ବା ତ୍ରିୟ ରାଧା। ଆର୍ ଯୋ କହିଦେବ ଯେ ଫିରି ଯିବେ, ଆର୍ ବେଶୀ ନାଟ ନାଇଁ କରବେ ଆମର ଘରେ। ବାବୁ ଗୋ। ହଁ। ଆଜି ଦେଖ ପିଲା, ଯେନ୍ତା ସେନ୍ତା ଆମକୁ ଛାଡ଼ି ଦିଅ, ନାଇଁ ଜଲଦି ଯିମୁ ନା। କାହିଁ ଯିବ? ଆମର ଗାଁ। ହଁ? ଆମର ଗାଁ ଗୋ। ଆଗୋ, ମୁଇଁ ସୁରପାନିଟା ତମର ଘର ବୋଲିକିରି, ମୋର ମାଇ ଘର ଘର ବୋଲି ଏହେଦେ ଜାନନି। ଆର୍ ଜାତି ନ ପରେ। ମୋର ବି ନିଶ୍ୱାସ ନାଇଁ ପଡ଼ବାର କୃଷ୍ଣଚନ୍ଦ୍ର ଭଗବାନ ବୋଲି। ମୋର ଫଞ୍ଚା ଭିତରେ କେତେବେଲେ ଫିରି ଯାତ ନ, ଏତେ ହିନିସ୍ତା ହଟଟା ନାଇଁ କରତି। କାଣା? ଏତେ ଲୁକ ନାଇଁ, ହିନିସ୍ତା ହଟଟା ନାଇଁ କରତ, କେତେବେଲେ ଫିରତ ନ। ଆମେ, ତମେ ଯଦି ହେତକି ବିଚାର କରୁଛ ତ ଆମର ଭଞ୍ଜା ବଛରାଟେ ଆଇଛନ୍ ରାତିରେ କାଁ ହେଲା ଗା ବୋଲିକରି, ମତେ କବାଟ ଖୋଲିକରି ଚାହା ପାନ୍ କେତେ କାଣା ପ୍ରକାର ଦେଇକି ଦୁଆ କରି ଖୁଏଇ ଖୁଆ କରି ମତେ ରଖିଥିତ ହେଦି। ଯେ କବାଟ ଖୋଲ ଯେନ୍ ବୋଲୁଛ, ହଁ। ହେ ରାତିରେ ତମକୁ ଢୁକାଲେ କାଁ ବୋଲବେ ଲୁକେ ବାକି ମାଗୋ, ତାର ମୁନସ ନାଇଁ ନ ଆର୍ କେନ୍ କେନ୍ ପିଲାମାନକୁ ଢୁକଉଛନ୍ ବୋଲବେ। ତମର ଦେହ ଲାଜ ସରମ ଟିକେ ନି, ନିଜର ଭଞ୍ଜାକେ କେନ୍ତା କଥାବାର୍ତ୍ତା କହୁଛ, ଛି, ଛି, ଛି। ଏ ନନୀ, ପଚରାମା ଆଜି କଥାଟେ ଛାଡୁ ନାଇଁ। ଓଏ, ନି ଛାଡୁ ଆଜି। ନାଇଁ କାଁ? ଇହାଦେ ଦେଖବ ସାଙ୍ଗେ ସାଙ୍ଗେ ପଲାବେ। ପଚର। ଆର୍ କାହୁଆ ଏବେ କୁଞ୍ଜ ବିହାରୀ ମା। ଫଟା ସାର୍ଟ ପିନ୍ଧି କରି। ସାର୍ଟ ଫାଟି ଯେ ଗାଁ ସେ ହେତିର୍ ଲାଗି ପଚାରା ଦରି ପାଲ ଗୁଟେ ଖାପି। ଅରେ, ଅରେ ଦେଖ ତ ଟିକେ। ଆଗୋ ଏଡ଼କି ଏଡ଼କି ଟେ ନା ମୁଇଁ ଦେଖି ନା ଥାଇ ଖାପି ହେଇଥିଲା ଦେଖ। ହଏ। ଅରେ ତ, ଅରେ ତ ଟିକେ ଦେଖ। ହେ ପେଣ୍ଟ ବି ଫାଟିଥିବା କିଏ ଜାନେ। ହଏ, ଚେକ୍ କରି ଆସ। ତମରଟା ପରେ ଫଟା ହେଇଛେ। କାଇଛେ ଗୋ? ହେଟା ଡିଜାଇନ ଗୋ। ଏ, ସୂତା ନି ହେଲା, କପଡ଼ା ନି ହେଲା, ଏ ହେଟା କେନ୍ କେନ୍ ଜୁଜୁଡ଼ି ହେନେ ଦେଇ ଦେଇଛନ୍ ହେଟା। ନନୀ ଲୋ, ତାହେଲେ ପଚରାମା ନାଇଁ କାଁ? ଆର୍ କାହୁଆ ଏବେ କୁଞ୍ଜ ବିହାରୀ ମା, ବାବା ବିନୋଦିଆ ହରି। ତାକର ବାହାଦୁରୀ କାମିସରି ଗୋ, ବାବା ବିନୋଦିଆ ହରି। କାହୁଆ ଏବେ କୁଞ୍ଜ ବିହାରୀ ମା, ବାବା ବିନୋଦିଆ ହରି। ତାକର ବାହାଦୁରୀ କାମିସରି ଗୋ, ବାବା ବିନୋଦିଆ ହରି। ତାକର ବାହାଦୁରୀ ମୁଡ଼େ ଗହଲେ ପଡ଼ିବାର, ମୁଡ଼େ ଗହଲେ ପଡ଼ିବାର, ମୁଡ଼େ ଗହଲେ ପଡ଼ି। ମୁଇଁ ତ ନାରୀ ଜନ୍ମ ଘାତେ ପାରି ମା, ବାବା ବିନୋଦିଆ ହରି। କାହୁଆ ଏବେ କୁଞ୍ଜ ବିହାରୀ ମା, ବାବା ବିନୋଦିଆ ହରି। ଯଦି କୃଷ୍ଣ ଗୁଟେ କଥାରେ ପଚରଉଛେ ନାଇଁ କାଁ? ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି, ମା କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ମା, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। କେତେ ଦୀର୍ଘ ପ୍ରସ୍ଥ ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ ବା ସେ କୁଞ୍ଜର ସ୍ଥଳୀ। ନନିଲୋ, ସେ ଅନଳ କୁଞ୍ଜ ଯେ ନିର୍ମାଣ ହେଇଥିଲା, ସେ ତାର ଲମ୍ବା କେତେ ଥିଲା, ତାର ଚଉଡ଼ା କେତେ ଥିଲା? ତାରପରେ ଲୋ ବନି, ଆର୍ ସେନେ କିଏ ଗେଲେ ଚମ୍ପା ଝରି ଗୋ, ମିନତିଆ ହରି। କାହୁଁ ଆଏ କୁଞ୍ଜ ବିହାରୀ ମା, ବାବା ବିନୋଦିଆ ହରି। ତାରପରେ ଲୋ ବନି, ଆର୍ କିଏ ହେଲେ ସେ କୁଞ୍ଜର ବେଢ଼ା ମା? ଇ କଥାଟା ଲାଗୁଛେ କଡ଼ା ଗୋ, ଇ କଥାଟା ଲାଗୁଛେ କଡ଼ା। କିଏ ହେଲେ ସେ କୁଞ୍ଜର ବେଢ଼ା ଗୋ? ଇ କଥାଟା ଲାଗୁଛେ କଡ଼ା ଗୋ, ଇ କଥାଟା ଲାଗୁଛେ କଡ଼ା। କେତେ ଗୋଟି ବାଟ, କେତେ ତାର କବାଟ, କେତେ ଗୋଟି ବାଟ, କେତେ ତାର କବାଟ। ଆର୍ ତହି କିଏ ହେଲେ ଚମ୍ପା ଝରି ମା, ବାବା ବିନୋଦିଆ ହରି। କେତେ ଥିଲା କବାଟର ଗଳି ଗୋ, ବାବା ବିନୋଦିଆ ହରି। ତାରପରେ ଲୋ ବନି, ଯେତେବେଲେ ଘର ଦୁଆର ବନା ହେସି, ପାର୍ଟିସନ ଖାରୁଆ ବତା ତ ଦିଆ ହେସି, ସେଟା ଫେର ପଚରାମା। ଆର୍ କେ ହେଲେ ତାରୁଆ ବତା ଗୋ? ଆର୍ ସୁଲେ ଟିକେ ବଡ଼େ ଲାଗେତା, ସୁଲେ ଟିକେ ହାୟ ଲାଗେତା। ଆର୍ କେ ହେଲେ ତାରୁଆ ବତା ମା? ଆର୍ ସୁଲେ ଟିକେ ବଡ଼େ ଲାଗେତା, ସୁଲେ ଟିକେ ହାୟ ଲାଗେତା। କେ ଗେଲେ ପାଟି ମୁଡ଼େ ଗେତା ପିଟି, ମୁଡ଼େ ଗେତା ପିଟି, ମୋର ମୁଡ଼େ ଗେତା ପିଟି। ଏ ବହୁ! ଏ ମା ଗୋ, ଏଡ଼କି ପାଟି ବାଜଲାର କାଣା ରହେବା? ଫାଟି ଫୁଟା ଗଲେ ରକତ ବାହାରି ପଡ଼ଲା ଲୋ ବହୁ। ହେଟା ସତର ପାଟି କାଁ, ଗଛର ପାଟି କି ଲୁହାର ପାଟି କାଁ ଯେ ପିଟି ହେବା? କେନ୍ତା ସେ ପାଟି? କେନ୍ ପାଟି ବୋଲୁଛେଁ ଜାନିଛ? ହଁ। ସେଇ ଭଗବାନଙ୍କର ସ୍ୱରୂପ ପାଟି। ହଁ। ଯଦି ଟିକେ ଛଟେଇ ହେତା ବୋଇଲେ କି ପିଟି ହେତା ବୋଇଲେ, ହଁ, ଟିକେ ସ୍ପର୍ଶ ହେତା ବୋଇଲେ ଲୋ ବନି, ମୂର୍ଖ ବିପିନ ପରେ ଜାତି ତରି ମା, ବାବା ବିନୋଦିଆ ହରି। କାହୁ ଆଏ କୁଞ୍ଜ ବିହାରୀ ମା, ବାବା ବିନୋଦିଆ ହରି। ନନିଲୋ, ଗୁଟେ କଥା କାଣା ଜାନିଛ? ମା, କାଁ କଥା ଲୋ? ଇହାଦେ ଯଦି ନାଇଁ ପଲାଲେ ବୋଇଲେ ଦେଖବ, ମୁହଁ କାନ ମୁରି କରି। ପଚରାମି, ଘରଟେ ବନା ହେଲେ ଜାଗା ଜାନିକରି ବନା ହେସି। ତ ଜାଗା ବାଛିକରି ଜାଗା ଦେଖିକରି କରା ହେସି। ତାରପରେ ତାର ନିହି ଖୁଲା ହେସି ପହେଲା। ନାଇଁ କାଁ? ତାରପରେ ଇଟା ଜୁଡ଼ା ହେସି। ଆର୍ ବି ସବୁ ଜାତ କରାହେସି। ହେଲେ ସେତେବେଲେ ସେ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ସେଟା କେନ୍ ଜାଗାରେ ବନା ହେଇଥିଲା, ସେ ଭୂମିର ନାଁ କାଣା ଯେନ୍ ଜାଗାରେ ବନା ହେଇଥିଲା, ସେ ନିହି ଯେନ୍ ହେଇଥିଲେ କିଏ ହେଇଥିଲେ, ଇଟା ଯୁଡ଼ା ହେଇଥିଲା ସେ ଇଟା କିଏ ହେଇଥିଲେ, ତାର ପାଉଁଜ କେତେଟା ପଡ଼ିଥିଲା, ପିଢ଼ା କେତେଟା ପଡ଼ିଥିଲା, କେତେ ଲମ୍ବା ଥିଲା, କେତେ ଚଉଡ଼ା ଥିଲା, ଝରି ଝମ୍ପା କିଏ ହେଇଥିଲେ, ଉପରେ କାଣା ଛୁଆଁ ହେଇଥିଲା, ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା, ସେଥିର୍ ଚାବି କେନ୍ ଚାବିରେ ଖୁଲୁଥିଲା, ତାର ଜୁଗୁଆଳି କିଏ ଥିଲେ କହ। ଆଗୋ, ଆର୍ ଲାଟ୍ରିନ୍ ବାଥରୁମ୍ ବି କେତେଟା ଥିଲା କହ। କିଏ କିଏ ଝାଡ଼ା ବସୁଥିଲେ ବି ପଚାର। ମରିଗଲି ବୋଲେ ହାୱା କାଇଁ ଖାଦି? କେନ୍ତା ରୁବାବ କରୁଛୁ? ଆମର ଘରକେ ଆଇଛୁ। କାଇଁ ଯାଉଛୁ ତୁଇ? ଝାଡ଼ା ଲାଗଲା। ନାଇଁ ଲାଗବା ଇହାଦେ। ନା ବୋ, ଇ କଥା ନି କାଣା ଶୁନିଆ ଟିକେ ପହଲା ଆର୍ ଯିବୁ, ଏକଲା କେନ୍ତା ଛାଡ଼ିକରି ଯାସୁ? ହଁ, ହଁ, ଆର୍ ଗୁଟେ କଥା କହୁ। ସେ ବାଟି ଜଣଖା କିଏ କିଏ ହେଇଥିଲେ କହବ? ଆର୍ କାଣା କାଣା ଜାଣିଛ ବୋଲେ କହ। ସେ ଯେତେ ଲଦି ଦେଲନ ତ ଆମର ଗାଁ ତ ଗଲେ ବି ନି ସରେ। ହେଁ? ଏ ପିଲା। ଆବ ତତେ ସାହସ କରିକିରି ମୁଇଁ ଆଇଛେ ପିଲା, ମତେ ଏକଲା ଡର ଲାଗ୍ସି। ହଏ, ହାପରିଟେ ଅଛେ କି ନି ଦେଲେ ହାପରି କାଁ କରସୁ? ତତେ କାଁ ହେତ୍କି କନ୍ଦା ଲାଗୁଛେ? ମୁଇଁ ତ କହୁଛେଁ ଆରୁ। ବାବୁ, କହେମା, ସିଓର କହେମା। ବାକି ଗନୁଥ ଆର୍ ହିସାବ କରିକରି ଫେନ୍ ଆମକୁ ଦେବ ବଲ। କାଣା ଗୋ? ହଁ, ଆମେ ସବୁ ଶୁନୁଛୁ, କହ। ହେଲେ ଗୁଟ ଗୁଟ କରି ସବୁ କହବାର କଥା। ଗୁଟେ ଗୁଟେ କରି ସବୁ କହିଦେବ। ହଁ, କହ। କହିଦେ ପିଲା। କହିଦିଅ। ସେ କୁଞ୍ଜ କେନ୍ଟା? ହଁ। ଲମ୍ବା ଚଉଡ଼ା କେତେ? ଲମ୍ବା ଚଉଡ଼ା 15 ବାଇ 15। ଇ କୁଞ୍ଜର କଥା ନାଇଁ କହେବାର ମୁଇଁ। ହଁ? ସେ ରାଧା କୃଷ୍ଣଙ୍କର ଅନଳ କୁଞ୍ଜ। ମତେ ଝାଡ଼ା ଲାଗୁଛି। ହେ ବାବୁରେ, ର, ଚେଷ୍ଟା କରମା, ନାଇଁ କି ନି? ଖାଲି ତୁଇ ମୋର୍ ପଛେ ଥା ଖାଲି। ହଁ। ଯେନ୍ଟା ନାଇଁ ଜାନବି, ତୁଇ ବତେଇ ଦେବୁ ମତେ। ବୋଲେ ତୁଇ ଆଗ କହିଦେ ସିନା ଯେ ଝାଡ଼ା ଲାଗୁଥିଲା, ପଲଉଥିଲୁ। ବାବୁରେ, ତାହେଲେ କହିଦେମା। ଆଗ ଶ୍ରୀକୃଷ୍ଣ ବଳନ୍ତି ଗୋ ନାରୀ ରତନ ଶୁଣ, ସହସ୍ର ଦଳ କୁଞ୍ଜ ନିର୍ମାଣ। ଅନାମିକା ଭୂମି ଖଣ୍ଡିଏ ଥିଲା, ସେ ଭୂମି ନାଁ କାନା ବୋଲଥ? ଅନାମିକା। ଆଗ ଅନାମିକା ଭୂମି ଖଣ୍ଡିଏ ଥିଲା। ଆଗ ପରମ ଈଶ୍ୱର ନେଇ ସଞ୍ଚରିଲା ଏ କର୍ମ ନାମେ ଏଇଟା ତହିଁ। ଆଗ ଯତି ରୂପ କଳା ଗୋ ଏ ତିନି ରୂପକୁ ସଜନୀ ଗୋ, ଏ ଆମେ ଯତନେ ଲଗାନୁ ତାକୁ। କେ ସେ କୁଞ୍ଜ କେତେ ଉସାର ଥିଲା, କେତେ ଲମ୍ବା ଥିଲା ବୋଲଛନ୍। ଆଗ କୁଞ୍ଜସ୍ଥଳୀ 8 ଯୋଜନ ଉସାର, ଉଚ୍ଚଟି 18 ଯୋଜନ ତାର। ଉଦୟସ୍ତ ତହିଁ ମେରୁ ତୁଲିଆ, ସତ୍ୟ ତ୍ରେତୟା ଉତ୍ତର ଭରୁଆ, ଆଗ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣର ଖମ୍ବ ଗୋ ହୋଇ ପ୍ରାଣଧନ। ସଜନୀ ରେ, ସଜନୀ ରେ। ଆର୍ ପୋତା ହୋଇଅଛି ପୁଣ। ବାବୁରେ, କାନ ପାରିକରି ଶୁଣୁଥ ବଲ। ଆଗ ଛଡ଼ମୁଖୀ ବ୍ରହ୍ମା ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଗୌରା ପଡ଼ିଛି, ଦଶମୁଖୀ ବ୍ରହ୍ମା ହୋଇଛି ବାଟି, ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି, ଆଗ ଚାରି କବି ବଜ୍ରକଣ୍ଟା, ଆଗ ଚାରି ପଣ୍ଡିତ ଦିଗ ହୋଇ ପାଣି ପାଟି, ସଜନୀ ଗୋ ସଖୀରେ ସ୍ୱର୍ଗ ଯେତେ ଝରି ଝମ୍ପା। ଆଗ ସହସ୍ରମୁଖୀ ବ୍ରହ୍ମାଙ୍କ ଚୌକାରମ୍ଭ, 64 ଋଷିଙ୍କ କୁଞ୍ଜର ଖମ୍ବ, ଆଗ ଚାରି ଧାମ ତହିଁ କୁଞ୍ଜର କାନ୍ଥ, ଆଗ ଚାରି ନାମ ସେତେ ଦିଶା ପ୍ରଘଟ ଗୋ ପିଣ୍ଡା କୋଠାମାନ ଶୁଣ। ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି, ସଜନୀ ରେ, ସଜନୀ ରେ। ହେଲା କି ନେଇ ଗୋ, ହଏ ଗୋ ମୋର ଭୁସ୍କି ମାଇ। ଟିକେ ଖୁଲ ଗୋ, ହଏ ଗୋ ମୋର କା ମାଇଝି ମାଇ, ମାଇଝି ମାଇ। ବାବୁରେ, ପହଲା ହେଲା କା ପଚରା। ପୁତା, ହେଲା ଭାଲ। ନି ହେଇ ପାରଲା ଗୋ ମାମୁଁ। ନାଇଁ ହେଇ ପାରଲା ପୁତା। ତମରଟା ନି ହେଲା, ତାକରଟା ହେଲା। ତତେ ବାବୁ ଗୁତେ ଆଇତେ ଗା ଦେ। ତତେ ନା ଶୁଣାଇ ରହି। ଯେ ବାବୁ, କବାଟଟା ଖୋଲ। ନାଇଁ ହେଇପାରେ। ନାଇଁ ହେଇପାରେ, ନାଇଁ ହେଇପାରେ। ନାଇଁ। ନାଇଁ। ନାଇଁ ଗୋ। ହେବା। ଟୋଟାଲି ନାଇଁ। ସିଓର ହେବା ଆଜି। ହଁ। ବାବୁରେ, ଆମେ କଥାଟେ ପଚରାମା। ଠୁକି ଦେମି, ଓଗୁ ବୁକେଇ ଯିବେ, ହେତେ ଦେଖନୁ। କଥାଟେ କହେଲେ ଦଶ ହସି ଗୋ ମଦାରସି। କେନ୍ତା? ତୁଇ ନି ହସବୁ ଗୋ, ପୁରା ପେତନ ଭଳିଆ ଦିଶୁଛୁ। କେନ୍ କାଲି ସେ କଲା ମାକଡ଼ ନି? ସେ ବରାସରେ ନି ଥିଲା ଗା, ଚଢ଼ିକିନା, ହଁ, ଦେଖ, ଦେଖ। ବାବୁରେ, କଥାଟା କହେଲେ ଦଶ ହସି ଗୋ ମଦାରସି। ମର୍ଦଲ ମସ୍ତ ବାଜୁଛେ। ବାବୁ, ମୋର୍ ମାଉସୀର ମର୍ଦଲକେ ବଜା, ତୋରଟା ଥାଉ। ବାବୁରେ, ଆମେ ପଚରାମା, କଥାଟେ କହେଲେ ଦଶ ହସି ଗୋ ମଦାରସି। ଏ କଥାଟେ କହେଲେ ଦଶ ହସି ଗୋ ମଦାରସି। ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ଧନ, ହଏ ଗୋ ରାନୀ, ତୁମେ ମୋର ଜୀବନ ଠାନୁ ବେଶୀ। ଗୁଟେ କଥାଟେ। ଆଗୋ ମା ମୋର୍ ଯଶୋଦା ଗୋ, ମୋର୍ ମାମୁଁ ଚନ୍ଦ୍ରସେନା, ଆର୍ ମୋର୍ ମାମୁଁକେ ବିହା ହେଲ ବୋଲି ମାଇଁ ବଲସି ସିନା। ମାଗୋ! ମାଇକେ ମାଇ ନାଇଁ ବଲ, କାଣା ବହୁ ବଲ ତ। ନାଇଁ, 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 ଯଦି ବି ମୋର୍ ବଳରାମ ଦାଦା ବିହା ହେଇଥିତା, ମୁଇଁ କାଁ କାକି ବୋଲଥିତି, କାଁ ବହୁ ତ ବାଲ୍ଧ ବୋଲଥିତି। କାଁ ବୋଲଥିତି ଜାନଛୁ? ବାହୁ, ଏ ବାହୁ, ବାହୁ। ଯଦି ଆମର୍ ବଳରାମ ଦାଦାକେ ମୋର୍ ବିହା ହେଇଥିଲେ ବହୁ ବୋଲଥିତି। ମୋର୍ ମାମୁଁକେ ବିହା ହେଲା ବୋଲି ତମକୁ ମାଇଁ ବୋଲୁଛେଁ। ହଁ। ହେଲେ ମାଇଁ ଭଞ୍ଜା ଭିତରେ ଗୁଟେ କଥାଟେ ଅଛେ। କାଣା ଅଛେ ଗୋ? କେଡ଼େ ନି କେଡ଼େ ଭିତରିଆ କଥା ଅଛେ। କାଣା ଯେ କହ ତ? ଆଗୋ ମା ମୋର୍ ଯଶୋଦା ଗୋ, ଆର୍ ମୋର୍ ମାମୁଁ ଚନ୍ଦ୍ରସେନା, ଆର୍ ମୋର୍ ମାମୁଁକେ ବିହା ହେଲ ବୋଲି ମାଇଁ ବୋଲସି ସିନା। ହଁ, ବୁଝଲି, ଆଗକେ କହ ତ। ହେଲେ ମୋର୍ ବହେନ ହେଲ କେନ୍ତା କରି? ବଝା ବୁଝି ହେଲେ ନାଇଁ ମାନେ। ବଝା ହେନି ନ। ଆର୍ ମାଇକେ ତୁମେ ବହେନ ବୋଲିଛ? ଇଟା ମତି କଥା। କେବେ ହେଇଥିନା? କେବେ ହେଇଥିଲ? ଆମେ ତ ରାଧାକୃଷ୍ଣ ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ ମାଇଁ ଭଞ୍ଜା ବୋଲିକରି। ଇ ମାଇଁ ଭଞ୍ଜା କେବେ ଫେନ୍ ଭାଇ ବହେନ ହେଇଥିନା? ହେଟା କହବ। ଏ ବୁଆ, ତମେ ଭାଇ ବହେନ ପର ହେଇଥିଲ। ହଁ। ବୋଲେ ଆମେ ପର କେବେ ହେମା ରେ? ଆମେ ପଛେ ଯାଇ। ଆମେ ବି ଭାଇ ବହେନ ଗା ହେମା। ବାବୁରେ, ସଖା, ଏ ମୋର୍ ବହେନ ହେଲ କେନ୍ତା କରି? ଇ ମତେ କହ ହସି ହସି ଗୋ ମୋର୍ ତାସା ପେଟି। ଏ, ମୋ ପର ଖେଡୁ ମୂଷା। ଏ ମତେ କହ ହସି ହସି ଗୋ ମୋର୍। ଜୁନ ନା ହେଲା, ଜୁନ ଏକବାର ମରୁଛନ୍। କେହିନି ଆଡ଼େ ପଲେଇ ନି ପାର। ଆର୍ ତୁମେ ମୋର୍ ଜୀବନ ଠାନୁ ବେଶୀ। ହଏ ଗୋ ମାଇ, ତୁମେ ମୋର୍ ଜୀବନ ଠାନୁ ବେଶୀ। ହଏ ଗୋ ଧନ, ତୁମେ ମୋର୍ ଜୀବନ ଠାନୁ ବେଶୀ। ଏଡା, ଏଡା। ତୁଇ ଏଡା। ବୁଡବୁଡି ହେଇଯାଉଛୁ ହେମଙ୍କର ଭିତରକେ ତୁଇ କାହିଁ? ବାବୁରେ, ଏଟା କାଣା ପଟାବୁ? ଖସୁ ଏନ୍ତା ଭକୁଆ। ହଁ, କୁକୁର ଖସୁ ହେଇଛେ, କୁକୁର ଖସୁ ହେଇଛେ। ବାବୁରେ, ଇଟା ତ ରାଧାକୃଷ୍ଣ ମାଇଁ ଭଞ୍ଜା କେବେ ଭାଇ ବହେନ ହେଲା କହେବ। ଆର୍ ଗୁଟେ ଫେନ୍ ପଚରଉଛେ। ଆଗୋ ତମେ ଆର୍ ମୁଇଁ ଗୋ ଦିନେ ବିହା ହେଇଥିନା। ଆର୍ କହ ଦିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ଦେଖ ଗୋ, ବେଲ ନା ହେଲା କଥା ମାନେ ଖାଇ ନି ହେଲା କଥା, ତମରଟା ଶ୍ରୀମୁଖ ନି, ଆର୍ ଆମେ କହେଲେ ଭେଦଲା। ବୋଇଲେ କାଁ ବୋଲବ ମତେ? ଆମେ ଦିନଟା ବିହା ହେଇଥିନା କହ। ହଁ ବୋଲ। ଏ ବୋଉ, କେବେ ହେଲ? ସେ ଛୁଆ ବେଲର କଥା। ଛୁଆ ବେଲର କଥା, ମୋର୍ କେନ୍ତା କରି ୟାଦ ଅଛେ ହେଟା? ବାବୁ, ପହେଲା ମୁଇଁ ବିହା ହେଇଥିନି, ହେଲା? ହଁ, ବାଲ୍ୟ କାଳରେ ବେଦ ବ୍ରହ୍ମା ଆସିକିରି ରାଧାକୃଷ୍ଣକେ ବିହା କରିଦେଇଥିଲେ, ହେଲା? ମନ ଫେନ୍ ଛାର୍ରି ହେଇକରି ଚନ୍ଦ୍ରସେନା ନିକେ ଗଲେ। ନା, ନା, କଥା ଖାଲି କହୁଛ। ହଁ, ବିହା ହେଇଥିଲି ଯେ। ବାଲ୍ୟ କାଳରେ ସେଟା ବାଲ୍ୟ ବିବାହ ହେଇଥିନୁ। ହଁ, ହଁ। ବାବୁରେ, ଆମେ ବାଲ୍ୟ ବିବାହ ହେଇଥିନୁ। ହେଲେ ସେ ବାଲ୍ୟ ବିବାହରେ ଆମେ ସ୍ତ୍ରୀ ପୁରୁଷ। ମୁଇଁ ଯଦି ବିହା ହେନି ବେଲେ କାଁ ବଲମି? ବାବୁରେ, ମାନ୍ୟରେ ମୋ ସ୍ତ୍ରୀ ହେଲେ, ଏଁ? ତ ମାଝି ମନୁଷ ଭିତରେ କେନ୍ତା କରି ଫେନ୍ ଆମେ ଫେନ୍ ଭାଇ ବହେନ ହେନା? ହଁ, ନାଇଁ କହ। ହେଟା ବି କହବ। ବାବୁରେ, ଆରେ ବତ୍ର ବତ୍ର କହବ ଇଟା, ଆରେ ସୂତ୍ର ସୂତ୍ର କହବ ଇଟା। ଓ ବୁକେ ଯିବୁ। କାଁ କରି ରେ ମୁଇଁ ମାଇକନା ଯୁଡ଼େ ଘରେ ଅଛନ୍ ବୋଲି ଉତ୍ପତ୍ତିଆ ନି ହେବାର। ନି ହେଲେ ମୁଇଁ ହେ ସ୍କାଇଲାଇଟ ବାଟେ ଗଲି ଯିବାର ଲୋ। ତାର ବାପା ହେନ୍ତା ନାଇଁ ଗୋ ମାମୁ। ମୁଇଁ ତମର ତାଲା ଭିତରେ ବି ଗଲି ଯିବାର ଲୋ। ବାବୁରେ, ଆରେ ବତ୍ର ବତ୍ର କହବ ଇଟା, ଆରେ ସୂତ୍ର ସୂତ୍ର କହବ ଇଟା, ବିପିନର ଲେଖା ବେଦି ଯାସି ଗୋ ମୋର ମଦାଲସି। ବିପିନର ଲେଖା ବେଦି ଯାସି ଗୋ ମୋର ମଦାଲସି। ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ଧନ, ହଏ ଗୋ ରାନୀ, ହଏ ଗୋ ଛେବ୍ରି, ହଏ ଗୋ ଖୁନୁଡ଼ି, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ଆମେ ତ ରାଧା କୃଷ୍ଣ କେନ୍ତା କରି ଭାଇ ବହେନ ହେନୁ କହେବେ? ଆମେ ତ ସ୍ତ୍ରୀ ପୁରୁଷ ହେଇଥିନୁ, ଫେନ୍ କେନ୍ତା କରି ଭାଇ ବହେନ ହେନୁ? ଇ କଥା କହାର କବାଟ ଖୋଲ ବଲ। ଦେଖବୁ ଯା, ଝାଲ ଝିମଝିମେଇ ଦେବାନୁ। ହଁ, ହଁ। ସିନା ଗୋ, ଆମର ଘରକେ ଆସି ଆମକୁ ଖାଲି ପ୍ରଶ୍ନ ପଚାରୁଥିବେ। କେନ୍ଟା ତମର ଘର? କେନ୍ଟା? ଆମର ଘର। ଏଇଟା ଆମର ବି ଘର। ତମର କେନ୍ଟା ଘର ଲାଗା? ମୋର ଚତୁର ସାନ ମାମୁ ଘର ଘର। ମା ଗୋ, ଏ ବା। କେ ମରି ଗଲାନ ଗୋ? କେ? ତମର ଆର୍ ମାମୁ ଆର୍ ଅଛେ ବୋଲଛ। ସତେ ମରିଗଲେ କା ଗୋ? ଇଥର ବୁଲଟ ତିନ୍ ପାକେଟ ଲାଗଲା ଗୋ ବୁଆ। ତିନ୍ ପାକେଟ ବୁଲଟ। ଯେ ତମର ବହୁ ଲାଖ ଚୁରି ନି ପକାବାର ଯେ ଯଦି ମୋର ମାମୁ ମରିଗଲେ ବୋଇଲେ। ହେଟା ମୀନା ବଜାର ବୁଲି ଯାଇସି ଯେ ଲଗେଇ ଦେଇଛନ୍ ନାଇଁ। ହଁ, ମୀନା ବଜାର। ଓ, ରେ, ପୁରା ଖତମ ମରି ଯାଉଛି। ବାବୁରେ, ଇ କଥା କହାର କବାଟଟା ଖୋଲ ବଲ। ଆମର ପାଖେ ସମୟ ନାଇଁ ନ। ଦେଖ। ତାହେଲେ କହିଦେମା ନାଇଁ କାଁ? ଜୁଗିଥ ନ, ଆଜି ବରଗଡ଼ ଆଗକେ ଯିବ। ସତେ କହେମା? ଆଗୋ ନନ୍ଦ ସୁତ ନଟନାଗର, ଆର ନଟନାଗର ଗୋ ନଟନାଗର। କହେମା ତାହେଲେ ନାଇଁ କାଁ? ଆର ନନ୍ଦ ସୁତ ନଟନାଗର, ନଟନାଗର ଗୋ ନଟନାଗର। ଆର ନନ୍ଦ ସୁତ ନଟନାଗର, ନଟନାଗର ଗୋ ନଟନାଗର। ଆର ତମେ ଶୁଣି ଯାଅ, ଶୁଣି ଯାଅ ତମର ଉତ୍ତର। ନନ୍ଦ ସୁତ ନଟନାଗର, ଶ୍ୟାମ ବନ୍ଧୁ ମୁରଲୀଧର। ଏ ତମେ ଶୁଣି ଯାଅ, ଶୁଣି ଯାଅ ତମର ଉତ୍ତର। ନନ୍ଦ ସୁତ ନଟନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ଯେତେ ମନା କଲେ ବହୁତ ବୁଡବୁଡି ହେ ମରି ଯାଉଛି। କାଣା? ପାନି ପିଆବ? ହେନ୍ତା କେଁ? ହେଲେ କେନ୍ ସମୟରେ କଥାରେ ପଚରିଛନ୍ ଜାନିଛ ଲୋ ବନି? ଆର୍ ସୃଷ୍ଟି ଶୂନ୍ୟମୟ ବେଲେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସୃଷ୍ଟି ଶୂନ୍ୟମୟ ବେଲେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସେହି ଆଦି ମାତା ସୃଷ୍ଟିର କାରିଣୀ, ସେହି ଆଦି ମାତା ସୃଷ୍ଟିର କାରିଣୀ। ନନିଲୋ, ସେ ତ ଯୋଗ ମାୟା ରୂପରେ ତ ବିଖ୍ୟାତ ହେଲେ। ତାଙ୍କର ନାମ ଚର୍ଚ୍ଚିତ ହେଲା ହେଲେ, ଆର୍ ଯୋଗ ମାୟା କଲେ ଯୋଗ, ଭୋଗିଗଲା କେତେ ଯୁଗ ଗୋ, ଭୋଗିଗଲା କେତେ ଯୁଗ। ଯୋଗ ମାୟା କଲେ ଯୋଗ, ଭୋଗିଗଲା କେତେ ଯୁଗ ଗୋ, ଭୋଗିଗଲା କେତେ ଯୁଗ। ମାମୁଁ ଗୋ, ସେଇ ମା ଯୋଗ ମାୟା ଯେତେବେଲେ ଯୁଗ ଯୁଗ ଧରିକରି ତପସ୍ୟା କଲେ କିମ୍ବା ଯୋଗ କଲେ, ଆର୍ ଅନାଦିଙ୍କ ଦେଖ ଆସନ କମ୍ପିଲା। ଅନାଦିଙ୍କ ଆସନ ଥରହର ହେଇ କମ୍ପମାନ ଛାଡ଼ିଗଲା। ତାରପରେ ଏ ଦେଖ ବ୍ରହ୍ମ ଖସିଗଲା ସେ ଧାତିକାର। ଏ ଦେଖ ବ୍ରହ୍ମ ଖସିଗଲା ସେ ଧାତିକାର। ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ମୁରଲୀଧର। ଏ ତୁମେ ଶୁଣିଛ, ଶୁଣିଛ ତୁମର ତନ, ନନ୍ଦ ସୁତ ନଟ ନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ସେଇ ଅନାଦିଙ୍କର ବ୍ରହ୍ମବିନ୍ଦୁ ଯେନ ଆସଲା, ଖସି ପଡ଼ଲା, କେନେ ରହେଲା ସେ ବ୍ରହ୍ମବିନ୍ଦୁ ଜାନିଛ? ମା, କେନେ ଲୋ? ସେଇ ଆଦି ମାତାଙ୍କର ହସ୍ତରେ ଯେତେବେଲେ ପଡ଼ି ଯାଇଛେ, ହଁ। ଭକ୍ଷଣ କରିଦେଇଛନ୍। ସତେ କେଁ? ଯେତେବେଲେ ସେ ବ୍ରହ୍ମକୁ ଯେତେବେଲେ ଖାଇ ଦେଇଛନ୍, ହଁ। ଗର୍ଭବତୀ ହେଇଯାଇଛନ୍। କାଁ ବୋଇଲ? ଯେତେବେଲେ ଗର୍ଭବତୀ ହେଲେ ଲୋ ବନି, ହଁ। ଦୁଇଟା ସନ୍ତାନ ଜନ୍ମ ହେଇଥିଲେ, କିଏ, କିଏ? ଗୋଟିଏ ପୁଅ କିମ୍ବା ଗୋଟିଏ ଝିଅ। ସତେ କେଁ? ସେମାନେ କିଏ ଜାନିଛ? କିଏ ଲୋ? ଆର୍ ସେହି ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ସେହି ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ଗଣେଶ ବିଭୂତି ଦେଖ ଶ୍ରୀପତି, ଗଣେଶ ବିଭୂତି ଦେଖ ଶ୍ରୀପତି। ଆର୍ ଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ଏଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର। ତମେ ଚୁଡ଼ି ଯା, ଚୁଡ଼ି ଯା, ତମର କର। ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ମୁରଲୀଧର। ନନି ଲୋ, ଇହାଦେ ହେଲା ବଏଲେ ଫିରି ଯିବେ ଯ। ବାବୁ ଗୋ, କହେବ। ଚାଲ, ହେଲାନ ସକାଳ ପାଲାନ। ହଁ। ସତେ ନାଇଁ ଯ। ଦେଖ ସଜନ, ଦେଖ ଗୋ ମାଇ। ହେନ୍ତା କା? ମତେ ଦେଖ, ଗୁଲଗୁଲା ସୁସୁ ଲାଗେ। ଏ ଆରୁ ଏନ୍ତା କଥା ତି ଆର୍ ନାଇଁ କହନ ହଏ ଗୋ ବେଣୁ ପାନି। ଏଥର ଶେଷ ତେ ମୁଇଁ ରସି ଗଲିନ, ଆର୍ ହାୟ ଗୋ ଏଡ଼େ ମାଇ। ହଁ, ଏଡ଼େ ମାଇ ତ। ହଁ, ହଁ। ବୁଆ ଗୋ, ବାରସନେ ଯିବା କି ନି ଯେ କେ ଜାନୋ ଆମର। କେନ୍ତା ହେବା? ଏତି ଅଛନ୍ଦା ବନ୍ଧ, ରାତି ଆସିଛୁ ପିଲା ତୋତେ କାଏଁ ନାଇଁ ଜାନି। ପାଗଳ ବଝା ହେଇ ତ ପଛ ପଡ଼ି ଗୋ, ଆଇଛା କଲା କହ୍ନେଇ। ଆରୁ ଏନ୍ତା କଥା ତୁଇ କାଇଁ କହନ ହୋଏ ଗୋ ବେଣୁ ପାନି। ତୋର ଶେଷ ତେ ମୁଇଁ ରସି ଗଲିନ ହୋଏ ଗୋ। ଅଛନ୍ଦା ବନ୍ଧା ରାତି ବୁଲୁଛୁ ପିଲା ତୋତେ କାଏଁ ନାଇଁ ଜାନି। ପାଗଳ ବଝା ହେଇ ତ ପଛେ ପଡ଼ି ଗୋ, ଆଇଛା କଲା କହ୍ନେଇ। ଆର୍ ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଭାଗ ଭାଗ ପିଲାରେ ତୁଇ ହେଉଛୁ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଆର୍ ମଦନ ମଗନ ଆଗୋ ବାତ ନମିତ ବଡ଼ ଘର ନାଇଁ। ତୋର ଶେଷ ତେ ମୁଇଁ ରସି ଗଲିନ, ହଏ ଗୋ ରାଧା ମାଇ। ଆରୁ କେନ୍ତା କଥା ତୁଇ ନାଇଁ କହନ ହଏ ଗୋ ବେଣୁ ପାନି। ତୋର ଶେଷ ତେ ମୁଇଁ ରସି ଗଲିନ, ହଏ ଗୋ ରାଧା ମାଇ। ବେଶୀ ଅଛନ୍ଦା ବନ୍ଧା ରାତି ବୁଲୁଛୁ ପିଲା ତୋତେ କାଏଁ ନାଇଁ ଜାନି। ଦିଦି ମୋର ଭୁସ୍କି। ପେରି। କେନ୍ତା ହବା? ଆଶା ପର ଦୁରି କେନ୍ତା? ହାତ ଉଚୁଗା, ଜୀବନ କେତେ ଲୋଭ ନାଇଁ। ଆର୍ କଲା ଖସି ଗେଗା, କାକେର ବରି କରି, ଆର୍ ଖାଉ ତୁଲଙ୍ଗର କଲେ। ଆର୍ ସତ୍ୟ ତ୍ରେତୟା ଦ୍ୱାପର ଯେ କଲି, ଭାବ ପଛେ ଆମର ରହି। କେତେ ଡେରି ଭୁଲି ହେଉଛୁ ଗୋ ମାଇ, ଆଶା କରିଛେ ରେ ମୁଇଁ। ଆର୍ ଭାଗ ଭାଗ ପିଲାରେ ତୁଇ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲାରେ ତୁଇ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଆର୍ ମଦନ ମଗନ, ଆଗୋ ବାପ ଧର ମୁଇଁ ତ ବଡ଼ ଘରର ନନି। ରସେ ସଖା ମୁଇଁ ରସି ଗଲିନ, ଓଏ ଗୋ ରାଧା ମାଇ। ଆରୁ ଏନ୍ତା କଥା ତୁଇ ନାଇଁ କହନ, ଓଏ ଗୋ ମେରୁପାନି। ସେ ସତା ମୁଇଁ ରସି ଗଲିନ, ଓଏ ଗୋ ରାଧା ମାଇ। ଏତି ଛନ୍ଦା ବନ୍ଧା ଜାତି ବୁଲୁଛୁ ପିଆ ତୋତେ କାଇଁ ନାଇଁ ଜାନି।